ହାଇ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଜ୍ ଟିକେ ବାହାର୍ ଆଡ଼େ, ବାହାରେ ବୋଇଲେ କିଛି ନାଇଁ, ନାସ୍ତା ପତର ସବୁ ବନା ସରିଗଲା। କାଁ କରୁଛ ତମେ, କାଁ କରୁଛ? କାଁ କଲୁ? ଏଇଠି ପଡ଼ିଗଲାନ? ଓହୋ, ଆଜି କରୁଛେ ବାଦଲ ପାଗ। କାଣା ହେଟା କହ ତ, କାଣା ଧରିଛୁ ହେଟା? ହେଁ? ଗାର୍ଲିକ୍ ବୋଲ ଦେ। ଏଇ, କାଣା ହେଟା ବେଟା? କୋକୋମେଲନ ଖାଇବେ, ଲେସୁନ୍ କୋକୋମେଲନ ଖାଇବେ କେରେ? ବେଟି ଆନ୍ ଦାଲ୍ ପର ଝିମା ମାଡ଼ି ଦେଲା। ଗୁଡ଼େ ବେଟବା ଦେଖେ ଦିନେ, ତାର୍ ପେଣ୍ଟ ବେଟ ବନି ଯାଇକିନି ଗୁଡ଼େ ଆଣେ ତାର୍ ଗୁଡ଼େ ବେଟୁ। ନି ପକା, ପାନି ପକାଲା। ପାନି ଖେଲବା ହେ, ଇଆଡ଼େ ଉଲ୍ଟି ଯିବା ବେଟା, ପାନି କମ୍ ଅଛି। ତତେ କରବା କାହିଁ ନି କରବା ହେତ୍କି ବେଲୁ କରିଦି। ଓଲାନ କାଏ। ଆଉ ଆଜିର ନାସ୍ତାରେ ଦେଖ ହେଇଛି ଆମର ଏଇଟା ଚଟନି। ଚଟନି ମିନ୍ସ କାଣା ହେଇଥିବା କହ? ଚକୁଳି। ଚକୁଳି ବୋଇଲେ କି ଏଇଟା ଅଟାରଟା ଗୁଟେ କରିଦେଇଥିଲି ବୋଇଲେ, ଆଜି ଗୁଟେ ବବଲ୍ସ ବାଲା ସୁଜିର ଚକୁଳି ବନେଇଥିଲି। ଦେଖ, ଭଲ୍ ଲାଗ୍ସି। ଦହି ସିଏ ଦେବ ବୋଇଲେ ସମସ୍ତେ ଖାଇ ସାରିଲେନ। ଆମେ ଗାଧଲେ ଫାଧଲେ ଖାଏମା ଆରୁ। ହେଲା, ପାଏନ୍ ବସିଛି। ଆମର ଇଆଡ଼େ ଦାଏଲ୍ ବି ହେଇଗଲାନ। ହଳଦୀ ଟିକେ କମ୍ ଲାଗଲା କେଁ ଦାଏଲ୍ ଥି? କେଜାନେ, ଦୁଇ ତିନିଟା। ଆମର ନାସ୍ତା ଆସିଗଲା, ଦେଖ। କିଏ? କିଏ ବୋଇଲୁ? ଆରୁ ଆକ୍ଚୁଆଲି ମୁଇଁ କିଛି ନି ମାଖି ମୁଖା କରି ଖାଇ ଦଉଛେଁ, ଯେହେତୁ ଟିକେ ଟାଉନ୍ ଯିବାର ଅଛି ବୋଇଲେ ଖାଇ ଦେସି ଜଲ୍ଦି। ଆରୁ ନା ହଁ, ଏଛୁଆ ଆଧାର କାର୍ଡ଼ କରି ଯିବାର ଅଛି। ଯିମା ନ, ଯିମା ନ, ଯିମା ନ, ଯିମା ନ। 12 ବାଜେ କାଣା ବୁଲବ ହୋ? ଏଇ ଛୁଆ ଗୋଟେ ବସିକରି ପୁରା ନଳ, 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 ନଳ ଖାଉଛି। 12 ବାଜିଲାନ, କେତେ ଟାଇମ୍ ଲାଗ୍ବା? ଠିକ୍ ଅଛି, ଯେନ୍ଟା ଗୁଟେ ରଖମା, 5 ବର୍ଷ ହେଲେ ଚେଞ୍ଜ ହେବା ଫେର୍, ହେଲା? ଦେଖୁନ୍ କେନ୍ଟା ରଖମା ଯେ, ଚେୟାରଟା ଗୁଟେ ନି, କେନ୍ତି କରବ? ହଁ, ତ ପାପାକେ ଦେଖ କେନ୍ତା କରା ହଉଛେ ଦେଖ। ଗଣପତି ବାପା କାଣା ଦେସନ୍ କହ? ବିଦ୍ୟା ଦେସନ୍, ବୁଦ୍ଧି ଦେସନ୍। ପିଇ ଦେ ରେ ବେଟା, ପଇଡ଼ ପିଇ ଦେ, ପିଇ ତ, ଘିଚି ଦେ, ଘିଚି। ପି, ପି। ହେଲା? ପିଇଲୁ କାଏ? ଅବେ। କି ରେ? କଣ? ଅଦି? ଆମର୍ କାମ୍ ସରଲା, ରିଟର୍ନ। ଏବେ କିଛି କିଣାକୁଣି ଆଉ ନି କରୁନ, ଦିନେ ସନ୍ଧ୍ୟା ଟାଇମ୍ରେ ଆମର। ନା ଆଗାବାର ବି ଡର। ଆମର ହେଇଛେ ବଡ଼ି ଭଜା, କଲରା ଭଜା, ଦାଏଲ୍, ତରକାରୀ। ଆମର କାଁ ଖାତା କେନ୍ତା? ହଁ, ଦେ ଉପରକେ ଚଢ଼ଲେ ହେମାନେ ଦେଖ ଦୁଇଟା। ଉତର ବୋଲ। ଢୁକମା ଚାଲ୍, ତୁଇ ବି ଢୁକବୁ କେଁ ସାଙ୍ଗେ? ହେଁ? ରାତି ହେଲାନ ବଲ୍। ହେ ଦି, ଏମାନକୁ ଉପରୁ ଉତର ବଲ୍। ବାପା ଆଇଲେ ନ ବୋଲଛି। ହଏ, ଉଷ ରଖିଦେଇକରି ପଳେଇ। ହେନକେ କାହିଁ ଯାଉଛୁ? ତୋର କେ ଝିରପିଟି ଝିରପିଟା ଥିବା। ଆ, ବାପା ଆଇବେ। ବାପାକେ ଭୁଜା ଆନି ଦେବୁ ଯା। ଆଜି ଫୁଲ୍ ଡେ ଇଭିନିଂରେ ମୋର୍ ମାମା ରୋଷେଇ କରିଛେ। ଦେଖ, ଫୁଲ୍ ଡେ ବେଲେ ଦିନ ରାତି। ସକାଲେ ତ ଏଇଟା ଅଛି ଚଣା ମସଲା। ଆମେ ତ ସକାଲେ ମୋର୍ ଛୁଆର ଆଧାର କାର୍ଡ କରି ଯାଇଥିନୁ ବେଲେ ତ ନି ରାନ୍ଧିନୁ, 11 ବଜେ ଆଡ଼େ ଗନୁ। ଆଉ ଭାତ୍ ଦାଲ୍ ସବୁ ହେଇଗଲାନ, ଅଟା ଉଟି ଚଟକି କରି ବି ରଖି ସାରିଲୁନ। ଆଉ ଏଥି ଭଜା ହେଇଛେ ଭୁଜା। ଆଉ ସେ ମୋର୍ ଛୁଆକେ ନେସୁ ଭାତ ଦୁତା ଖୁଆମି। ଆଉ କାଁ ବୋଲଛି? ଟୁନ୍ ଟୁନ୍ ନାଇଁ ବେଟେ, ସଧା ବେଲେ ଖାଲି। କିଏ ଦେଖବ ଟୁନ୍ ଟୁନ୍? ତମେ ନାଇଁ ବାବା, ଭାତ ଖାଏମା ଆସ। ଆମେ ଭିତରେ ଖାଏମା। ସେ ଧଲା କପଡ଼ା। ଏଟା ତାର୍ ଇଏଟା, ଗାଧଲା ବେଲେ ୟୁଜ୍ କଲାଟା। ପଲେଇ ଆଇଲୁ ବାହାରୁ। ମଶା ତ ହେବେ ଆର୍ ପାଏନ୍ ଛାଡ଼କି। ଆଉ ଏଇ ଦୁଇ ଜଣଙ୍କର ଖେଳ ଚାଲିଛି। ଦିଅ, ମତେ ଦିଅ। ଆଉ ଦେଖ, ଏଟା ଚାଲିଛେ ମୋର୍ ରୁଟି ବନା, ଆଉ ମୋର୍ ହାଲତ ଦେଖଉଛେ। ଆଉ ମୋର୍ ହାଲତ ଦେଖ, ରୁଟି ବନା ଟାଇମ୍ରେ ପୁରା ଝାଲ୍ ନା, ହେଥିର୍ ଲାଗି ମୁଇଁ ରୁଟି ନି ବନାଏ। ଇହାଦେ ଫିର୍ ଧୁଆ ଧୁଇ ସବ୍ ହେମି, ତାପରେ ଇଆ ଭଲ୍ ଲାଗ୍ବା। ବୋଇଲେ ଏନ୍ତା ତେ ଶୋବ ବୋଇଲେ ବଡ଼ା କେଚ୍ କେଚ୍ ଶୋବା। ଏଟା ହଉଛେ ମୋର୍ ଲାଷ୍ଟ ରୁଟି। ସବୁ ବନେଇ ସାରିଲିନ। ପୁରା ଇହାଦେ ମୁଇଁ ମୁହଁ କାନ୍ ଧୁଇମି। ତାପରେ ଯାଇକିନା ଏଟା ପୁରା ସେ ଖରା ବର୍ଷା ହେଲେ କାଁ କରବେ, ଇହାଦେ ପୁରା ଖରା ମାସରେ ତ ବେଶୀ ଗରମ ଲାଗୁଛେ ପୁରା। ଗ୍ୟାସ୍ କରବ, ରୁଟି ବନା ସରଲା। ଖାଉଛେଁ ମୁଇଁ ଆଜି ଭାତ୍ ନି ଖାଇବା, ରୁଟି ଖାଉଛେଁ। ରାତି ଭାତ୍ ନି ଖାଉନ ଆରୁ। ଏମାନେ ନି ଖାଏନ ଭାତ୍, ଭଲ୍ ନି ଲାଗ୍ବା କହୁଛନ୍ ବା। ମୋର୍ ଛୁଆ ଶୁଇ ପଡ଼ଲାନ। ମୋର୍ ଆଦ୍ୟା ଫୋନ୍ କଲା, ଟିକେ କଥା ହେଇଦେଲି। ଆଉ କଥା ହଉଛେ ତାରି ସେ, ମୁଇଁ ଖାଇ ଦଉଛେଁ। ଭାତ୍ ଖାଇଲା ବେଲେ ଭାତ୍ ବସ୍, ସରି, ଜାଣା ବି ଖାଉ। ରୁଟି ଖାଇଲା ଯଦି ଚଣା ମସଲା ମସଲି ହେଇଥିବା ବେଲେ ପିଆଜ ନି ଖାଇଲେ ଟିକେ ଭଲ୍ ଲାଗେ। ଆମର୍ ଭିଡ଼ିଓ ଯଦି ଭଲ୍ ଲାଗିଲେ ଗୋଟେ ଲାଇକ୍ କରିବେ। ଆଜିର ଭିଡ଼ିଓ ଏଇଠି ଏଣ୍ଡ କରୁଛି। ରହିଲି, ନମସ୍କାର, ଜୟ ଜଗନ୍ନାଥ, ବାଏ, ଗୁଡ୍ ନାଇଟ୍।